ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆଉ ଇଟା ଦେଖୁନ୍, ଇଟା ଆମେ 7:15 ହେଇଛେ, ଆଉ କାହିଁ ବାହାରୁଛନ୍ ବୋଲୁଥିବେ। ଆଉ ଇଟା ଆମେ ଯାଉଛୁଁ ଆଜି ସୋନପୁର। ଆଉ ଏବେ ଆମେ ଜଲ୍ଦି ଜଲ୍ଦି ବାହାରି ବୁହୁରା କରି ଇଟା ଆମେ ଯାଉଛୁଁ, ଯେହେତୁ ଛୁଆମାନେ ଯାଉଛନ୍ ଆଉ ଖରା ଯେନ୍ ହିସାବେ ହଉଛେ, ଜଲ୍ଦି ଯାଇକରି ଜଲ୍ଦି ଆମେ ପଲେଇ ଆଇମୁ। ଆଉ ଆଜି ନିକେ ମୁଇଁ ମୋର୍ ଜୀବନରେ ଫାର୍ଷ୍ଟ ଟାଇମ୍ ମା ସୁରେଶ୍ୱରୀକେ ଦର୍ଶନ କରମି। ଆଜି ହଉଛେ ମଙ୍ଗଳବାର, ମୋର୍ ଉପାସ ବି ଏ। ରାତି ଅଚାନକ ଆମେ ଭାବଲୁ, ବେଲେ ଡିସାଇଡ୍ କଲୁ ଯାଏସୁଁ ବୋଲିକିରି। ଆଉ ମାର୍ ଦୟା ନି ହେଲେ ବିଲକୁଲ ବି ଯାଇ ନି ହୁଏ, ଯେହେତୁ ଦେଖୁନ୍, ଏତେ ପାଖେ ମୁଇଁ ଥାଇକରି ସୁରେଶ୍ୱରୀ ମାକେ ମୁଇଁ ଦର୍ଶନ ବି ନି କରିଥାଇ ବେଲେ ଭାବୁନ୍। ବେଲେ ଇହାଦେ ହେଟା ଯାଉଛୁଁ, ଦର୍ଶନ କରମୁ ଆଉ ହେଟା ଆମେ 12 ବଜେ ତକ୍ ପଲେଇ ଆସ୍ମୁ। ବେଲେ ସମସ୍ତେ ଯାଉଛୁଁ ଏଟା, ବାପା, ଝୁନି, ମୁଇଁ, ବାକି ସୋନି ଆଉ ଆଦ୍ୟା ବୋଲୁଛେଁ, ଇଶା ନି ଯାଇ, ସେମାନେ ସେନେ ଆମ ଘରେ ଅଛନ୍। ଆମେ ଆସ୍ଲେ ଉପର ବେଲି ଆସ୍ବେ। ବେଲେ ଏଇଟା ଆମେ ସମସ୍ତେ ଏଇଟା ବାହାରି ବୁହୁରା କରି ଗାଧି ପାଧି କରି ଛୁଆ ପିଲା ସବଟା ଯାଉଛୁଁ। ତ ଜଲ୍ଦି ଆମେ ଆଜି ଉଠିଥିଲୁ, ବେଲେ ଏନ୍ତା ଝୁମରା ଲାଗୁଥିଲା, ଦୁକାନ ବଜାର ବି ନି ଖୁଲବାର ତାଲେ। ଦେଖୁନ୍, ଏଇଟା ଆମେ ପହଞ୍ଚି ଗଲୁନ ସୋନପୁରକେ। ବେଲେ ସମସ୍ତେ ଏଇଟା ଶୋଇ ପଡ଼ିଛୁଁ। ଏଇଟା ମୁଇଁ ବି ଶୋଇ ପଡ଼ିଥିଲି, ତ ମୁଇଁ ଏଇଟା ଉଠଲି, ତାପରେ ଉଠଲି, ଏଇଟା ଭିଡ଼ିଓ ବନଉଛେଁ। ଆଉ ଝୁନି, ଆଦ୍ୟା ସବ୍ ଶୋଇ ପଡ଼ିଛନ୍। ଆଉ ଆମର୍ ବାବୁ ଖାଲି ନି ଶୋଇ, ବାବୁ ଆଉ ଶୁଭି କରି ନି ଶୋଇଥାଇ। ବାକି ନିକେ ଆମେ ସମସ୍ତେ ଏଇଟା ଶୋଇ ପଡ଼ିଥିଲୁ। ମାମୁନ୍ କେନ୍ତା ଶୋଇଛେ ଦେଖୁନ୍, ମାମୁନ୍ ବି ଶୋଇ ପଡ଼ିଛେ, ବେଲେ ଝୁନି ବି ଶୋଇ ପଡ଼ିଛେ। ତାପରେ ଏଇଟା ଆମେ ଏଇଟା ପହଞ୍ଚି ଗଲୁନ। ଆଉ ଏଇଟା ଆମେ ଯୋଉ ମନ୍ଦିର ଯାଉଛୁଁ ଡାଇରେକ୍ଟ। ଆଉ ବହୁତ ବଢ଼ିଆ ଲାଗଲା ମନ୍ଦିର, ଏତେ ଶାନ୍ତି ଯେ ଆଉ କାଣା କହେମି ପୁରା। ଆଉ ମୁଇଁ ନିକେ ବିଶ୍ୱାସ ନି କରବେ, ମୁଇଁ ସୋନପୁର ଟାଉନ୍ ଭିତର ଦେଖି ବି ନି ଥାଇ କେବେ ବି। ଯେତେବେଲେ ବି ଆମେ ଭୁବନେଶ୍ୱର ଯାଏସୁଁ, ସୋନପୁର ଦେଇକରି ଗଲା ବାଟେ ବାଇପାସ୍ ଆଡ଼ୁ ପଲାସୁଁ। ବେଲେ ମୁଇଁ ଆଜି ଦେଖିଲି ସୋନପୁର ଏତେ ବଡ଼୍ ଜାଗା ହେଇଗଲାନ। ଏବଂ ବାପା ନିକେ ତାଙ୍କର୍ ଅଧା ଚାକିରି ତ ସୋନପୁର ଆଉ ବୀରମହାରାଜପୁରରେ ହିଁ କଟେଇ ଦେଇଛନ୍। ବେଲେ ସେ ବହୁତ ଖୁସ୍ ପୁରା। ବେଲେ ଏଇଟା ଆମେ ମନ୍ଦିରକେ ପଲେଇ ଆସିଲୁନ ଦେଖୁନ୍। ଆଉ କେତେ ଖୁସି ଲାଗଲା ପୁରା ସତେ ଆଜି ମା'କେ ଦର୍ଶନ କରିକରି। ମୁଇଁ କେବେ ବି ଦର୍ଶନ ନି କରିଥାଇ। ବେଲେ ଏଇଟା ଆଜି ତାର୍ ଡୋରି ଲାଗଲା ଭଲିଆଟା ନ। ବେଲେ କି ତାର୍ ଦୟା ନି ହେଲେ ତ କେହି ବି କିଛି କରି ନି ପାରନ୍। ଆଉ ମତେ ତ ବହୁତ ବିଶ୍ୱାସ ଲାଗଲା। ରାତିରେ ଆମେ ଡିସାଇଡ୍ କରୁଛୁଁ ଆଇମୁ ବୋଲିକିରି। ଆଉ ଦେଖୁନ୍, ବାହାରି ବୁହୁରା କରି ପଲେଇ ବି ଆସିଲୁନ। ତ ଇହାଦେ ପହଲା ଏଇଟା ନଡ଼ିଆ ନୁଡ଼ି ଟିକେ ଇନ ଘିନମୁ ଆଉ ଯିମୁ ମନ୍ଦିର। ଗୋଟେ ଗୋଟେ ଦିଅ, କେତେଟା ମହାପ୍ରଭୁ ଅଛନ୍? ତମେ ଫେର୍ ନେବ ମା? ତମେ ଫେର୍ ନେବ? ଚଘାଲାଟା ନେବ? ଇଟା ଆମେ ନଡ଼ିଆ ନଡ଼ି ସବୁ ଆନିକରି ଇଟା ଆମେ ଇନା ଦୀପ ଜଲଉଛୁଁ। ଆଉ ବାପା ହେଟାନିକେ ବାବୁକେ ଧରିଛନ୍। ଆମେ ଆସି ସାରଲା ପରେ ଫେର୍ ଘେ ବାପା ଯିବେ ଦର୍ଶନ କରି। ବେଲେ ବହୁତ ମସ୍ତ ଜାଗା ହେଇଛେ ପୁରାପୁରି ଇଟା। ଆଉ ଆପଣମାନେ ବି ସମସ୍ତେ ମା ସୁରେଶ୍ୱରୀଙ୍କୁ ଦର୍ଶନ କରିଦଉନ୍। ଆଉ ମୁଇଁ ତ ଇଟା ପହଲା ଦେଖିଲି, ମୋର୍ ମନ୍‌କେ ଏତେ ଶାନ୍ତି ଲାଗଲା, ବହୁତ ଖୁସ୍ ଲାଗଲା ପୁରା। ଆଉ ମୁଇଁ ଭାବଲି ଏତେ ପାଖେ ଥାଇକରି ମା'କେ ଦର୍ଶନ ନାଇଁ କରିପାରୁଥାଇ, କେତେ ପୁରା ଭାଗ୍ୟ ଖରାପ ଭଲିଆ ମୋର୍ ପୁରା। ଆଜି ପୁରା ବହୁତ ଖୁସ୍ ଲାଗୁଛେ ମା'କେ ଦେଖିକରି, ଏତକର୍ ଆସ୍ମା ସବୁବେଲେ। ତ ଏଇଟା ପୂଜା ପୂଜି କରି ସାରିଲୁ ସମସ୍ତେ। ଆସୁନ୍। ମୁଡ଼ିଆ ମାରିଥିବେ, ଆଇଥିବେ, କେତେ ଟାଇମ୍ ଲାଗ୍ବା? ପେଟ୍ ଦୁଖାଲାନ। ଆଉ ଆମେ ଏଇଟା ବାହାରକେ ଆସ୍ଲା ପରେ ତାପରେ ହେଟା ବାପା ଯାଇଥିଲେ ମୁଡ଼ିଆ ମାରି, ବେଲେ ବାପା ବି ଏଇଟା ଆସୁଛନ୍। ତାପରେ ଇହାଦେ ଯିମୁ ଆମେ ସୁବର୍ଣ୍ଣ ମେରୁ ଆଉ ରାମେଶ୍ୱରମ୍, ବେଲେ ପାଖେ ପାଖେ ଯେନ୍ ମନ୍ଦିର୍ ମାନେ ଅଛେ। ଆଉ ସୋନପୁର ତ ଜାନିଛନ୍ ପୁରାପୁରି ସେ ଭୁବନେଶ୍ୱର ଭଲିଆଟା, ଚାରିଆଡ଼େ ମନ୍ଦିର୍ ପୁରା। ବେଲେ ଦୁଇଟା ଦର୍ଶନ କରମୁ ଆଉ ତାପରେ ହେଟା ଘରକେ ପଲାମୁ। ବେଲେ ଇହାଦେ ଏଇଟା ସରଲା, ତାପରେ ଯାଉଛୁଁ ଗାଡ଼ି ନିକେ। ଆଉ ବାହାରି ବୁହୁରା କରି ଫେର୍ ଇହାଦେ ଯିମା। ଚାଲୁନ୍, ସୁବର୍ଣ୍ଣ ମେରୁ ଆପଣମାନଙ୍କୁ ଦେଖଉଛେଁ। ଯେନ୍ ମାନେ ତ ଦେଖିଛନ୍, ବହୁତ ଜଣ ଦେଖିଥିବେ, ମୁଇଁ ଫାର୍ଷ୍ଟ ଟାଇମ୍ ଦେଖୁଛେଁ, ଆଉ ଯେନ୍ ମାନେ ନି ଦେଖିଥିବେ ଆଜି ଦେଖିଦେବେ। उठ। शाम को भी आएंगे, शाम को पार्क जाएंगे, ठीक है? अभी तो भीड़ नहीं थी। आज धूप है ना, धूप में अभी बंद है, देखो पार्क। तो फिर शाम को आएंगे, फिर पार्क जाएंगे, ठीक है? ଇଟା ହଉଛେ ସଂରକ୍ଷିତ ଆରକ୍ଷୀ କାର୍ଯ୍ୟାଳୟ। ପହଲା ଆମେ ଓପନିଂ କଲୁ ରିଜର୍ଭ ଇଟା। ଇନ ଇଟା ଆମେ ରହୁଥିଲୁ ସବୁଦିନ ତେଲ ନଦୀ। ମୁଇଁ ଫାର୍ଷ୍ଟ ଟାଇମ୍ ଆସଲି ମାଟି। ମୁଇଁ ଦିନେ ଆଇଥିଲି ରେ, ଗେଟ୍ ବନ୍ଦ ଥିଲା, ପଲାଲୁ ଫେରି, ଖାଲି ବାଟେ ଜୁହାର କଲୁ, ପଲାଲୁ। 4:30 ବଜେ ପହଞ୍ଚିଲୁ, ଭୁବନେଶ୍ୱରରୁ ଡାଇରେକ୍ଟ ଆଇଥିଲୁ ଯେ। ବେଲେ ଏମିତି ଢୁକିଥିଲୁ। ଏନ୍ତା ତ ମନ୍ଦିର ବାଲା ଭୁବନେଶ୍ୱର ବାଗି ଏଇଟା ସବୁ ଚାରିଆଡ଼େ। ମନ୍ଦିର ମାଳିନୀ। ସବୁବେଲେ ଫୁଲ ପାନି ଥିସି। ଫ୍ରୁଟି ପିଇବୁ ରେ ବେଟା। କୋଲ୍ଡ ଡ୍ରିଙ୍କସ୍ ନି ମିଲେ। ଇଟା ଆମେ ଫେର୍ ସୁବର୍ଣ୍ଣ ମେରୁ ମନ୍ଦିର ଆସିଗଲୁନ, ଦେଖୁନ୍। କେନ୍ ଆଡ଼େ ମନ୍ଦିର? ଓ, ରାସ୍ତା ସବୁଆଡ଼େ। ଶିବ ଶମ୍ଭୁ, ଶିବ ଶମ୍ଭୁ, ଜୟ ଶିବ ଶମ୍ଭୁ, ଜୟ ଭୋଲେ। କେତେ ମନ୍ଦିର ଦେଖ ରେ। ହଁ। ଜୟ ଶିବ ଶମ୍ଭୁ। ବାକି ଇଆଡ଼ୁ ବି ତାଲା ଦିଆ ହେଇଛି ଆର୍। ହେଆଡ଼ୁ ଉତରିକରି ହେଆଡ଼ୁ ଯାଉଁ। ନି ବନ୍ଦ କରବାରେ, ହେଆଡ଼ୁ ଚାଲ। ହେଆଡ଼ୁ ରାସ୍ତା ଅଛି। ଏଇଠି ଚନ୍ଦନ, କଣ କି? ମଣ୍ଡପ। ଇଆଡ଼ୁ, ଇଆଡ଼ୁ ଆ, ଇଆଡ଼ୁ ଆ। କଲ, କଲ। ହଁ, କରୁଥିବେ ନାଇଁ। ଇଟା ଆମେ ଆସିଛୁଁ ସୁବର୍ଣ୍ଣ ମେରୁ, ଯେନ୍ଟାକି ସୋନପୁରରେ ଅଛେ, ସମସ୍ତେ ଜାନିଥିବେ। ବାକି ମୁଇଁ ଫାର୍ଷ୍ଟ ଟାଇମ୍ ଇଟା ଆସିଛେଁ, ଆଉ ଇଟା ମା ସୁରେଶ୍ୱରୀକେ ଦର୍ଶନ କଲୁ, ତାପରେ ଇନକେ ଆସିଲୁ, ତାପରେ କେନ୍ ରାମେଶ୍ୱରମ୍ ଯିମା। ଆଉ ଇ ମନ୍ଦିର ପୁରା ମସ୍ତ ହେଇଛେ, କେତନି କେତେ ମନ୍ଦିର। ତତୁଛେ ବେଟା, ଚାଲ୍। ତ ଇହାଦେ ଆମେ ଯାଉଛୁଁ, ରାମେଶ୍ୱରମ୍ ଯାଉଛୁଁ। ଆପଣମାନେ ସେ ରାମେଶ୍ୱରମ୍ ନି ଭାବବେ, ଇନେ ବି ରାମେଶ୍ୱରମ୍ ମନ୍ଦିର ବାବା ଅଛନ୍, ସେନର୍ ମହାପ୍ରଭୁ ଇନେ ବି ଅଛନ୍। ଆଉ ନଦୀ ଖଣି ମନ୍ଦିର ଅଛେ, ତ ଚାଲୁନ୍ ଯିମା ସେନ୍କେ ଦେଖମା। ଆଉ ମସ୍ତ ପୁରା। ଘାଏ ଆମେ ସୋନପୁର ଆସିଥିଲୁ ଭୁଜି କରି, ବହୁତ ବରଷ ହେଇଗଲାନ, 7-8 ବରଷ ହେଇଗଲାନ। ସେ ନଦୀ ଭିତରେ ଭୁଜି କଲୁ ଘାଏ, ମସ୍ତ ଲାଗଲା ପୁରାପୁରି। ଆଉ ଇଟା ତ ପାଏନ୍ ଶୁଖି ଯାଇଥିବା ଖରା ଦିନେ, ତ ଇଟା ଇ ମନ୍ଦିରକେ ପହଞ୍ଚି ଗଲୁ। ଝୁନି ଦେଖିଥିଲା, ଆଗରୁ ଆସିଥିଲା ଯେ, ବେଲେ ନିକେ ସେ କହୁଥାଏ ଏନ୍ତା ଥିଲା ସେନ୍ତା ଥିଲା, ଏବେ ବହୁତ ଚେଞ୍ଜ ହେଇଗଲାନ। ଆଗରୁ ବହୁତ ଭଲ୍ ଲାଗେ। କିଛି ଯେତେବେଲେ କିଛି ନି ହେଇତେ, ଖାଲି ଗଛ୍ ଖୁଟ୍ ମାନେ ଥିଲା, ପୁରା ଜଙ୍ଗଲ ଭିତରେ ମନ୍ଦିରଟେ ଥିଲା ଭଲିଆ ଲାଗୁଥିଲା ବୋଲୁଥିଲା। ଏବେ ତ ବହୁତ ସବୁ ଡେଭଲପ୍ କାମ ମାନେ ସବୁ ତ ହେଇଗଲାନ, ସବୁ ମନ୍ଦିର ମାନେ ସବୁ ଚେଞ୍ଜ ହେଇଯାଇଛେ। ତ ଏଇଟା ଆମେ ଫେର୍ ଯାଉଛୁ ମନ୍ଦିରକେ ବାବାକେ। ଏଇଟା ଆମେ ସୁବର୍ଣ୍ଣ ମେରୁ ଦେଖିକରି ରାମେଶ୍ୱରମ୍ ମହାପୁରୁ ନିକେ ପଲେଇ ଆସିଲୁ ଆମ ସୋନପୁରର। ଆଉ ଏଇଟା ନଦୀ ଖଣି ଏକା ଅଛି, ଇଆଡ଼େ ନଦୀ ଅଛି। ଏ ଭିତରେ ଅଛନ୍ ବାବା। ଆପଣମାନଙ୍କୁ ଦେଖେଇ ଦଉଛେ ମନ୍ଦିର ଟିକେ। ଆଉ ଏଇଟା ଦେଖୁନ୍ ମନ୍ଦିର, ଇଆଡ଼କେ ଏଇଟା ପଲେଇ ଆସଲି। ମସ୍ତ ହେଇଛେ ପୁରା ଜାଗା। ଏଇଟା ସୋନପୁର ବ୍ରିଜ୍, ଆଉ ହେଟା ମା ଲଙ୍କେଶ୍ୱରୀ ମନ୍ଦିର। ପାଏନ୍ ଟିକେ ବି ନାଇନ, ସବୁ ଶୁଖି ଯାଇଛେ। ସାଇଡ଼୍ ରଖିଦେ, ନି ଖାଉ ବେଲେ ପିଆଜ। ବରାବର ଜଲଦି ଖା ନ ବେଟା, ଆମେ ଖାଇକରି ଆଇଲୁ ନ, ଯିମା ନ। ଟିଫିନରେ ମାଗି ଆନିଛ। ଟିଫିନ୍ ଥି ସେମାନେ ଖାଇକରି ଆସୁନ୍, ଯିମା। ଜଲଦି ଖା, ଫିନିଶ କର। ଯା ଆନବୁ ଯା। ତୁ ଖାଇବୁ କି ନାଇଁ? ହେ ଭଗବାନ, ଏତେ ଗରମ। ଖାଇବୁ, ଆନି ଆଉ। ଦହି ବରା। ଖା ଦହି ବରା। ଇଟା ଆମେ ଘର୍ ପଲେଇ ଆସ୍ଲୁନ, ଆଉ ଆମେ 11:30 ତକ୍ ପହଞ୍ଚି ଯାଇଥିଲୁନ। ଇହାଦେ 1 ବାଜଲାନ, ଆଉ ମା ନି ଯାଇଥାଇ ବେଲେ ମା ରନ୍ଧା ବଢ଼ା କରିଥିଲା। ଆଜି ପଖାଲ୍ ପାଗ ବନେଇ ଦେଇଛେ, ପଖାଲ୍, ଶାଗ୍, ବଡ଼ି ବୁଡ଼ା, ତାପରେ ଆଲୁ ଭଜା, ତାପରେ ଆଉ ଗୁଟେ ପୁଟଲ୍ କାଁ କାଣା ଭଜା ଭାଜି ଦେଇଛେ। ବେଲେ ହେଟା ଆଦ୍ୟା ଖାଇ ବସଲାନ ହେଟା। ଆଉ ଏମାନେ ଦହିବରା ଖାଇକରି ଆସିଥିଲେ ହେନେ, ମସ୍ତ ଦହିବରା ଲାଗଲା ପରେ କେନେ ଆମେ କେନ୍ ଛକେ ଗୁଟେ ଖାଇଲୁ ହେଟା ଯେ ମସ୍ତ ଲାଗୁଥିଲା ବୋଲୁଥିଲି। ଆଉ ଏଇଟା ଦେଖୁନ୍ ପଖାଲ୍ କରୁଛେ ଆଜି, ପୁରା ସାଧା ସିମ୍ପଲ୍ ମୋର୍ ମା ରାନ୍ଧିଛେ, ହାଁଡ଼ି ପଖାଲ୍ କରିଦେଇଛେ ଏଇଟା। ଆଉ ଏଇଟା ଭଜା, ଏଇଟା ଆଲୁ ଭଜା। ଛୁଆମାନେ ଖାଇଲେନ ଏଇଟା, ଛୁଆମାନଙ୍କର ଲାଗି ଆଲୁ ଭଜା କରିଦେଇଥିଲା। ଆଉ ଏଇଟା ଶାଗ୍, ଏଇଟା ନଲତା ଶାଗ୍ ଏଇଟା ରାନ୍ଧି ଦେଇଥିଲା। ଆଉ ବଡ଼ମାନଙ୍କର ଲାଗି ଏଇଟା ବି ପୁଟଲ୍, କଙ୍କଡ଼ୋ, ସବୁ ଏଇଟା ଭାଜି ଦେଇଛେ। ଆଉ ହେଟା ବଡ଼ି ଛନା ହେଇଛେ, ତ ଏମାନେ ଖାଇବେ, ଦହି ପଖାଲ୍ ଖାଇବେ ସମସ୍ତେ। ଆଉ ଦାଏଲ୍ ଦୁଲା କିଛି ବି ନି ରାନ୍ଧିନ। ଆଉ ବାପରେ, ଯେନ୍ତା ଗରମ ଲାଗଲା ଯେ ନି କହନ। ଆମର ତ ଆଉ ଗୁଟେ ମନ୍ଦିରଟେ ଯିବାର ଥିଲା, ବେଲେ ଆଉ ନି ଯାଇନ ଖରାର ମାଡ଼କେ। ତ ଏଇଟା ଆମ୍, ବଡ଼ି ବୁଡ଼ା ଦେଖୁନ୍, ଏଇଟା ଝୁନି ବାନ୍ଧାନ ଖାଇବାର୍ ଲାଗି। ଥଣ୍ଡା କରିଛେ ଭାତ, ବହୁତ ଗରମ ଅଛେ, ପଙ୍ଖା ନି ଚଲେଇ ଟିକେ। ହଁ, ନେଇ ଯା। ଥଣ୍ଡା ପାଏନ୍ ଦେ ଦେ, ଥଣ୍ଡା ପାଏନ୍ ଅଛେ କେଁ ନି ହେଲେ? ତ ଏଇଟା ଆଦ୍ୟା ଆଉ ଝୁନି କରି ଫାଷ୍ଟ ଖାଉଛନ୍, ଆଉ ମାମୁନ୍ ତ ନି ଖାଏଁ ବଏଲା ପଖାଲ୍। ଖାଇଲା ରେ ମୁଁ। ତ ଭାତ ଫିନିଶ ନି ହେବାର ତାଲି। ଦେଖ, ମୁଇଁ ଯେତେ ଖାଉଛେଁ, ଆମ ଘରର ଭାତ ସରି ଯାସି। ଆଉ ଏନେ ଭାତ ଭଲ୍ ନି ଲାଗବାର୍, ସେ ଆମ୍ ବି ତ ନି ଖାଏବାର୍। ହେଟା ଗୋଟେ ଦୁଇ ମାଝି ଟଣ୍ଟ ମାରୁଛନ୍ ମାମୁନ୍ ଆର୍ ଅସ୍ମିମା। ଇ ତ ନିଜେ ପହଲା ନି ଖାଏବାର୍, ଇ କାଁ ଟଣ୍ଟ ମାରି ଯାଉଛେ? ମୋର୍ ତ ଉପାସ ଅଛେ ଆଜି। हम दोनों उपास रख रहे हैं। मामून, तू उपास नहीं करती है, मैं कभी देखी हूँ क्या? तू तो उपास नहीं करना चाहिए, बच्चे लोग नहीं करते, मैं भी नहीं करती। ଆଉ ଇଟା ଆମେ ସମସ୍ତେ ସନ୍ଧ୍ୟାରେ ବସିଥିଲୁ, ସନ୍ଧ୍ୟା ବେଲେ 5 ବାଜିଥିବା। ଆଉ ମୋର୍ ମା ନିକେ ଆଲୁ ସିଝେଇ ସାରଲାନ, ଆଜି ମୋର୍ ଉପାସ, ପୁରୀ ତରକାରୀ କରାହେବା ବୋଲିକିରି ଅଟା ଚିଟକି ଦେଲାନ, ଆରୁ ଆଲୁ ସିଝେଇ ଦେଲାନ, ଆଉ ସୁଭିକେ 10 ଥର ଲେଖା କହେଲାନ, ଯା ତରକାରୀ ବନେଇଦେବୁ, ସେ ପରଟା କି ପୁରୀ ବନେଇଦେବୁ, ବେଲେ ନାନୀ ଖାଏବା ବୋଲିକିରି। ଉପାସ କରୁଛି, ସକାଲୁ କିଛି ନି ଖାଏବାର୍ ତାଲି ମୁଇଁ। ବେଲେ ଇଟା ସୁଭିର ରାପି ରୁପା ଇଟା ହଉଥିଲା। ଆଉ ସେ ସୋନି ଆରୁ ଇଶା ଆଜି ଉପର ବେଲେ ନି ଆସୁଁ, କାଲି ସକାଲେ ଆଏମୁ ବୋଇଲେ ଇଟା। ବେଲେ ଇଟା ତାପରେ ଫେର୍ ଇଟା ପୁରୀ ବନଉଛୁଁ ଦେଖୁନ୍, ଆଉ ଇଟା ବେଲୁଛେ ସୁଭି ଆଉ ମୁଇଁ ଛାନୁଛେଁ ଇଟା। ଆଉ ତରକାରୀ ହେଇଗଲାନ। 5 ବଜେନୁ ଭୁଲିଆଲାନ। ମୋର୍ ମାକେ ଝୁମରାନି ଆଉ ସୁଭିକେ ବି ଝୁମରାନି। ଇଟା ଆଲୁ ଝୋଲ୍, ଆଜି ମଙ୍ଗଳବାର, ସମକର୍ ଲାଗି ଆଲୁ ଝୋଲ୍ ଆଉ ପୁରୀ କରାହେଇଛେ। ଆଉ ଏଟା କଢ଼େଇ ବସା ହେଲାନ ପୁରୀ ଲାଗି। 7 ନି ବାଜବାର୍ ତାଲି ଖାନା ରେଡି। କାଣା ଏଟା? ମ୍ୟାଗି ମସଲା ପଡ଼ିଯାଇଛି। କାଣା ଆନଲୁ? ସନ୍ଧ୍ୟାରେ ଏଇଟା ନିକେ ବାପା ଫେର୍ ଚାଟ୍ ଆନିକରି ଆଇଲେ। ପୁରୀ ତରକାରୀ କରା ହେଇ ସାରଲାନ। ଭାବୁନ୍ କେନ୍ଟା କିଏ କାଣା ଖାଏବା ଯେ ନିକେ କିଏ ଜାନେ, ଖାଲି ଖାଉଛୁ ଆର୍ ଶୋଉଛୁ ନା। ଚାଟ୍ ଖା ପିଲେ, ଚାଟ୍। ଚାଟ୍, ଚାଟ୍ ବାଲା। ରିଶୁ, ଚାଟ୍। ବାବୁ। ମତେ ଟିକେ ରଖିଦେଇଥାଅ, ଭାତେ ଖାଇଦେମି। ଚାଉଲ୍ ମାନେ ସବୁ ନେଇଗଲେ କେଁ? ଧୁକା ପବନ ବି ବାଦଲ କରୁଥିଲା ଯେ ଧୁକା ହେବା କେଁ ବୋଲୁଥିଲୁ ନ। 7 ବଜେ ତକ୍ ନିକେ ରନ୍ଧାବଢ଼ା ସରିଯାଇଥିଲା ଯେ ନିକେ, ଏତେ ବେଲୁ ହେଲେ ଖାଇଲେ ରାତି ହେଲେ ଭୋକ୍ ନି କରବା କେଁ? ମୁଇଁ ବୋଇଲି ପଛେ ଖାଇମି ମୁଇଁ। ଆଉ ଇଟା ଦେଖୁନ୍, ଇଟା ସେ ସିମିଆ ଯେନ୍ ଫାଲୁଦା ମିକ୍ସ ସେଟା କରାହେଇଛେ, ଆଉ ଇଟା ପୁରୀ ଆଉ ତରକାରୀ। ଆଉ ଇଆଡ଼େ ଇଟା ବାବୁ ଇନେ ଖାଉଛେ, ଆଉ ମୋର୍ ନାନୀ ବି ଖାଉଛନ୍, ଆଉ ଝୁନି, ସୁଭି ସମସ୍ତେ ପଖାଲ୍ ଖାଏବେ, ଆଉ ଯେନ୍ ମାନେ ପୁରୀ ଖାଏବେ, ଖାଏବେ। ତ ଭିଡିଓକେ ଇନେ ରଖୁଛେଁ। କେନ୍ତା ଲାଗଲା ଯେ କହେବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ବାଏ।